ହାଏ ଫ୍ରେଣ୍ଡସ୍, ତ ଏବେ ବାହାରି ଗଲୁନ, ଏଇଟା ପୁରୀ ଯିମା। ଆଉ ଖରା ତ ବହୁତ ହଉଛେ, ବାକି ଦେଖମା ପୁରୀରେ କେନ୍ତା ଏନ୍ଜୟ କର୍ମା ଆଜି। ଟ୍ରେନ୍ ଫ୍ରେନ୍ ତ ନି ଆର୍, ଟ୍ରେନ୍ ତ ନି ଆବାର୍, ତାହେଲେ ଦେଖୁଁ କେନ୍ତା କର୍ମା ଆଜି, ଡୁବବାର୍ ପଡ଼ବା ଟିକେ ବେଲ୍ ଟିକେ। କାହେ କେନ୍ ରଖବୁ? ଏଡ଼େ ବଡ଼ ବେଗ୍ ଗୁଟେ ନେଇକରି ଯିବାର, ଏଡ଼େ ବଡ଼ ଖରା ମାସେ ନିକା ବହୁତ ବଡ଼ ମୁସ୍କିଲ ଜିନିଷଟେ ପୁରା। ବାକି ଟ୍ରେନ୍ ଭିତରେ ଟିକେ ଦେଖମା କେନ୍ତା କର୍ମା। ଆଗ ତମର ଚଷମା ଆର୍ ସକାଲୁ ବ୍ରସ୍ ଘଷମା ବୋଲେ। କହିଲା ଚଳିବ କେମିତି? ଖରା ମାସେ, ଦେବି କି? ଖରା ମାସେ ସିଙ୍ଗଡ଼ା। ରାଗ ହଉଛନ୍ତି କି? କଟକିଆ କହିଲି। ଖରା ମାସେ ସିଙ୍ଗଡ଼ା ଖାଉଛ କେଁ ରେ? ଦଉନ ଆଜ୍ଞା, ଦଉନ, ଆମେ ସମ୍ବଲପୁରିଆ। ଆଉ ଦେବି କି? ନା ସାର୍। ନା ସାର୍, ଆମେ ନି ଖାଉଁ କେଁ? ଭୁଲ ଆଇଡ଼ିଆ ବୋଲା, ଦେଖନୁ। ସିଙ୍ଗଡ଼ା, ସିଙ୍ଗଡ଼ା ଖାଇବ ନା ଭଲ ଲାଗେ। ଏତ୍କି ବଡ଼ ଖରା ଆର୍ ମୁଇଁ ଖାଉଛେଁ ବିରି ବରା। ଭାଗ୍ୟ ମୋର୍ ଖରା ବୋଲ। ଆଉ ଗାଁ ବେଲେ ଖାବାର୍ ଗଲା ଏନ କିଛି ମିଲବାର୍ ନି କିନି। କର୍ମା ଇଆଡ଼େ ଟିକେ ଦେଖ ତ। ଲାଇକ୍, କମେଣ୍ଟ, ସେୟାର କର। ହାୟ ତୋର ମୁଲକି ହସି ମାରଡାଲା, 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 ମାରଡାଲା। ଆଉ ସବସ୍କ୍ରାଇବ ମୋର୍ ବଡ଼ମା କରବେ। ଏବେ ପହଞ୍ଚି ଯାଇଛୁ ଆମେ ଏଇଟା ଫାଇନାଲି ଭୁବନେଶ୍ୱର। ତ ଭୁବନେଶ୍ୱର ପହଞ୍ଚି ଗଲୁନ, ହାଲତ ଦେଖୁଛ ପୁରା ଖରାପ। ଟ୍ରେନରେ ବସିକରି ସବକର ମୁହଁ ମାନେ ଦେଖ ଆର। ଫୁଲ୍ ଡ୍ୟାମେଜ୍ ହଲ। ତାର ମୁହଁ ଥି ପାଏନ୍ ନି ନ ଆଉ। ବହୁତ ଭିଡ଼ ବି ହେଇଥିଲେ ଟ୍ରେନ୍ ଆକ୍ଚୁଆଲି। ବାକି ଦେଖମା କାଁ କାଁ କର୍ମା ଆଜି। ଦେଖିପାରୁଥିବେ ଏଇଟା ବାହାରେ କେନ୍ତା ଶୁଇଛନ୍ ଯେ ସଭେ ଏଇଟା। ଲେକିନ୍ ଆଉ ଗୁଟେ ଜିନିଷ୍ ଦେଖମା ଆସୁନ୍ ଭିତରକେ। ବାହାରେ ମନୁଷ୍ ଶୁଇଛନ୍ ଆର୍ ଭିତରେ କୁକୁର୍ ମାନେ ଏସି କ୍ୱାର୍ଟରରେ। ବାପରେ! ଶୁଅ, ଶୁଅ ବାବୁ ମାନେ, ଶୁଅ, ଶୁଅ, ଚିନ୍ତା ଶୁଅ। ଏଇ ବାବୁ। ତ ଫ୍ରେଣ୍ଡସ୍, ପୁରୀଟା ପହଞ୍ଚି ଗଲୁନ। ଆଉ ପୁରା ହାଲତ ଖରାପ ହେଇଗଲାନ ପୁରା, ଗାଡ଼ି ଫାଡ଼ି ବି ବହୁତ ଲେଟ୍ ହଉଥିଲା। ଆପଣ ଦେଖିପାରୁଥିବେ କେନ୍ତା ଶୁଇଛନ୍ ସମସ୍ତେ ଏଇଟା। ପୁରା ଦେଖିପାରୁଥିବେ ଏଇଟା ସବୁ କେନ୍ତା ଶୁଇଛନ୍। ପୁରା ହାଲତ ଖରାପ। ବହୁତ ଜାଗାରୁ ବହୁତ ଲୋକମାନେ ଆସୁଛନ୍ ଏଇଟା, କାଏଁଯେ କି ପୁରୀ ଗୁଟେ ହେନ୍ତା ଜାଗା ନା, ବହୁତ ମଜା ଲାଗ୍ସି ପୁରୀରେ। ଜୟ ଜଗନ୍ନାଥ। ଦେଖିପାରୁଥିବେ ଏଇଟା କେନ୍ତା ଶୁଇଛନ୍ ସମସ୍ତେ। ଇଆଡ଼େ ବି ଜାଗା ଦିଆ ହେଇଛେ ଆକ୍ଚୁଆଲି ଶୁଇବାର୍ ଲାଗି। ଏଇଟା ସବୁ ସବ୍ ଶୁଇଛନ୍, ଦେଖିପାରୁଥିବେ। ବହୁତ ଭିଡ଼ ହେଇଛେ ବାକି ପୁରୀ। ମୁଇଁ ନି ଭାବିଥିନି କି ଏତେ ଭିଡ଼ ହେଇଥିବା ବୋଲିକରି। ଦେଖୁଥିବେ ତ କେନ୍ତା ଭିଡ଼ ହେଇଛେ ଯେ। ବାବୁ, କାଣା ସଲାଡ 5 ଟଙ୍କା ମାଗୁଛ ରେ ବାବୁ? ଭୁଲି ଯା। ହେନ୍ତା। ହେନ୍ତା କେଁ? ମୁଇଁ ଏକଲା ଖାବାର ଅଛି ନା, ହେଥିର୍ ଲାଗି 5 ଟଙ୍କା। ବସି ଯିବାଟା, ଦେଖ ତ କାଁ ଖାଉଛେ, ଦେଖ ତ। ଖାଇଦେ ପୁରା ଥାଲି ଫାଲି ସବ୍ ଚାଟି ଦେ। ଫକୀର ଦା, ନମସ୍କାର ଦା। ଆକ୍ଚୁଆଲି ଜଗନ୍ନାଥ ମନ୍ଦିର ଯାଇଥିଲୁ, ହେଥିର୍ ଲାଗି ସାଦା ଖାଇବାର ପଡୁଛେ। ନାହେଲେ ତ ଆଜି ଶୁକ୍ରବାର, ଅଲଗା କିଛି ଖାଇ ପାରିତା। ଦିନେ ଅଧେ ନି ଖାଇଲେ ବି ଚଲି ଯାଇସି। ଭଗବାନର ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ତ ପୁରୀ ଆସଲାନ ଏଟା ଆଉ କମ୍ ଦୂର ଅଛି। ବୋଇଲେ ଆଉ କମ୍ ଦୂର ଅଛି ଆମର ଜଗନ୍ନାଥ ଭଗବାନଙ୍କ ମନ୍ଦିର। ତ ପାଖକେ ନି ଆସଲାନ ଏଟା। ନାଇଁ, ନାଇଁ, ପୁରା ଆସମୁ ଯେତେବେଲେ ସେତେବେଲେ କହ। ଯେନ୍ ଗରମ, ଧୁମ୍ ଗରମ ଲାଗୁଛେ ପୁରା। ଝାଲ ପେନ୍ ପେନ୍ ହେଇଗଲାନ ବୋଲ। ଟାଇମ୍ ବାଜେ 1:38। ବାକି ଦେଖମା, ଆଗର ଭିଡିଓ ଟିକେ ଦେଖମା, ଆଗକେ ଗଲେ। ହଁ ଭାଇନା, କେମିତି ଅଛ? ଜୟ ଜଗନ୍ନାଥ। ଏଟା ଚନ୍ଦନ କାଠରେ ଜଗନ୍ନାଥ ଭଗବାନଙ୍କର ମୂର୍ତ୍ତି ବନା ହଉଛି। ହାତେ ବହୁତ ଫିନିସିଂ ଦେଇକରି ବନଉଛନ୍, ପୁରା ବହୁତ ସୁନ୍ଦର। କେନ୍ତା ଲାଗୁଛେ ବିପୁଲ? କାଁ କରବା କା, ବୁଢ଼ା କିନି ପଚାରି ଦେଖ। ସବୁ ଭିଜି ଗଲାନ ପୁରା। ଚାଲି ଚାଲି ତ ହାଲତ ଖରାପ, ଲେକିନ୍ ଗରମର ପୁରା ଏତେ ପ୍ୟାର। ଯାଉଛୁ, ଯାଉଛୁ ଆମେ ଚାଲି ଚାଲି, ଲେକିନ୍ ଝାଲ ଦଉଛେ ଆମକୁ ଖାଲି। ଏତେ ବଡ଼ ଖରାରେ ଏନ୍ତା ଜିନିଷ୍ ପିଇବାର୍ ଲାଗି ଦଉଛନ୍, ବହୁତ ବହୁତ ଧନ୍ୟବାଦ କି ଏତ୍କି ଲୋକ ଇଟା ସେବା କରୁଛନ୍ ଯେ। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ପୁରୀକେ ଆସିଗଲୁନ ଆମେ। ବହୁତ ଦିନ ମନ ଥିଲା ଆକ୍ଚୁଆଲି ଜଗନ୍ନାଥ ଭଗବାନଙ୍କୁ ଦର୍ଶନ କରବାର୍ ଲାଗି। ଆକ୍ଚୁଆଲି ଆଜି ବି ଲାଷ୍ଟ ଖୁଲବେ, କାଲଠାନୁ ମନ୍ଦିର ବି ବନ୍ଦ ରହବା, କାଣା କି ରଥଯାତ୍ରା ଆସଲାନ ଆମର। ଦେଖିପାରୁଥିବେ, ଏଇଟା ଜଗନ୍ନାଥ ଭଗବାନଙ୍କର ରଥ, ରଥର କାମ ଚାଲିଛି। ଆର୍ ସବୁ ବର୍ଷ ଏନ ନୂଆ ରଥ ଏକା ବନାସନ୍। ଜୟ ଜଗନ୍ନାଥ। ଆଉ ଏଇଟା ସବୁ ରେଡ଼ି ଚାଲିଛି, ସବୁ କାମ ମାନେ ଜଗନ୍ନାଥ ଭଗବାନଙ୍କର ରଥରଟା। ଜୟ ଜଗନ୍ନାଥ। ଏଟା ଭଗବାନଙ୍କର ଟୀକା ଏ। ଟୀକା ମଖଉଛନ୍, କିଛି କଥା ନାଇଁ, ଲେକିନ୍ ତାକର୍ ହିସାବେ ପଇସା ନି ମାଗବାର୍ କଥା। ଯାହାନେ ଯେତେ ଥିବା ସେ ସେତେ ସିନା ଦେବା। ଜୟ ଜଗନ୍ନାଥ। ଇଛେନ୍ ଭିତରକେ ଯିମା, ଭିତରକେ ତ କ୍ୟାମେରା ଏଲାଉ ନି ନ। ଭିତରୁ ଆଇଲେ ବାକିଟା ଦେଖାମା। ଜୟ ଜଗନ୍ନାଥ। ଏତେ ବଡ଼ ଖରାରେ ଫିର୍ ତଲେ ବସିକରି ବିକୁଛନ୍, ବହୁତ ବହୁତ ଧନ୍ୟବାଦ। ଦେଖୁଥିବେ କେନ୍ତା ବସିଛନ୍ ଯେ, ବହୁତ ଗରମ ଲାଗୁଥିଲା ଫିରି। ବୁଆ, ସମ୍ବଲପୁରୀ କହେଲ। ଏଁ? ସମ୍ବଲପୁରୀ ଜାନିଛ? ହଁ, ସମ୍ବଲପୁରୀ ଜାନିଛି ବୋ। ବରଗଡ଼ର। ଏକ ନମ୍ବର, ଏକ ନମ୍ବର। ବରଗଡ଼ର ଜି। କେନ୍ ପଡ଼ା? ଏଟା ବିଶିପଡ଼ା, ବିଶିପଡ଼ା। ଓ, ବିଶିପଡ଼ା, ଏ ବୁଆ ମା ଗୋ। ବହୁତ ଡେଞ୍ଜର। ଫୁଲ୍ ଡେଞ୍ଜର ବୋଲୋ। ଇ ବୁଆ, ଇ ବୁଆ ଟିକେ କହିଦିଅ ତ, ଇ ବୁଆ। ଏ ବୁଆ। ଅରିଜିନାଲ ସିନ୍ଦୁର ମାନେ? ବମ୍ବେ କଟିକି ସିନ୍ଦୁର କରନନି। ହଁ, ଏକ ନମ୍ବର। ଆପଣଙ୍କର ଆଶୀର୍ବାଦରୁ ବାବା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଏଟା ଛତା ଧରବା ଲାଗି ଥିଲି। ଯେନ୍ ଖରା ହଉଛେ ଯେ କାଣା କହେମି, ଲେମୁ ପାଏନ୍ ପିଇବା, କାଣା? ଲେମୁ ପାଏନ୍ ପିଇବାର ପଡ଼ବା। ଲେମ୍ବୁ। କାଣା? ଫୋନ୍ ଫୋନା କେତେବେଳେ ଟିକେ ଛାଡ଼ ହେଲେ ବୋ ଭାଇ, ସବୁବେଲେ ଖାଲି ଫୋନ୍, ଫୋନ୍, ଫୋନ୍। ତ ଟିକା ତ ରେ ଭଗବାନ। ଜୟ ଶ୍ରୀ ରାମ। ଦଉଥିଲ କି ଫଟୋ ଉଠଉଥିଲ ବୋଝେ? ତାର ଫୁଲ୍ ଚିଲ୍। ପୁରା ଲେମୁ ପାଏନ୍ ଭଳିଆ ଲାଗୁଛେ ରେ। ସୁକୁନ ବୋଲ। ଓ ଲେମୁ ପାଏନ୍ ଏକା, ହଁ। କେନ୍ତା ଲାଗୁଛେ ଭାଇମାନେ ତମକେ ପୁରୀ ଆସିକରି? ଗାଁ ପୁରା ଭିଜି ଗଲାନ, ଦେହ ବି ଭିଜି ଗଲାନ, ଆର୍ କିଛି ଭିଜିବାର ବାକି ନାଇନ। ଯେ ଆମେ ପୁରୀ ଥି ତ ଆସି ପଲେଇ ଆସନା ନା, ପୁରୀ ଲାଗି ଗୁଟେ କିଛି ଶାୟରୀଟେ ହୋ ନା। ପୁରୀ ଲାଗି ଜୟ ଜଗନ୍ନାଥ। ଆଉ ଆମର ଫକୀର ଦା, କିଛି କହ, ପୁରୀ ଆଇଛ ନା? ଜୟ ଜଗନ୍ନାଥ। ପୁରୀରେ ତ ଗୁଟେ ଜିନିଷ ଭାଇ ମୁଇଁ ଶିଖବାର୍ କେ ମିଲଲା। ଜଗନ୍ନାଥର ଛଡ଼ା କିଛି ନାଇଁ। ଜୟ ଜଗନ୍ନାଥ। ପୁରୀ ନେ ଏନ୍ତା ଝାଲ ଦେସି। ଆଉ ଏଟା ଯେନି ପିଇବ ପୁରୀ ଆସିକରି ବେଲେ। ଇଟା ଅରିଜିନାଲ ରୁଦ୍ରାକ୍ଷ ବୋଲିକରି ଚେକ୍ ଚାଲିଥିଲା, ବାକି ସତେ ଏକା, କାଏଁ ଯେ କି ସେଟା କିନ୍ଦ୍ରୁଥିଲା କଏନ୍ ଉପରେ ଥିଲେ, ଦେଖି ପାରୁଥିବେ, ଦେଖିଲେ ବହୁତ ବଢ଼ିଆ। ସାଫ ସୁତରା ବି ଚାଲିଛେ ନ ପୁରୀରେ, ସବୁବେଲେ କ୍ଲିନ୍ ଆଣ୍ଡ କ୍ଲିୟର ପୁରା। ଜାଗା ଆକ୍ଚୁଆଲି ବହୁତ ବଢ଼ିଆ ଅଛେ, ଭିଡ଼ିଓ ଫିଡ଼ିଓ ବନାବାର୍ ଲାଗି ଭଲ୍ ଅଛେ ଯେ ଭାଇ, କାଁ କରବ, ଯେତେ ଭିଡ଼ ହଉଛେ ଆଜିକା ଭିଡ଼ିଓ ଫିଡ଼ିଓ ନି ବନେଇ ହୁଏ। ଖରା ମାସେ ବାକି କାକେର ଖାଇବାର ଗୁଟେ ଅଲଗା ମଜା ପୁରା। କାକେର ଦେଖୁଛନ୍ ତ, ବହୁତ ବଢ଼ିଆ। ଖାଇବାର ଇଚ୍ଛା ଲାଗୁଛେ ଯେ, ବାକି ଲେମୁ ପାଏନ୍ ଇଛେନ୍ ପିଇ ଦେଇଛେଁ ପୁରା ଚାରି ଗ୍ଲାସ୍। ପୁରୀ ତ ଆଇଛୁ ବେଲେ ଭଗବାନଙ୍କର ଭୋଗ ବାଧ୍ୟ ନେବାର ପଡ଼ବା। କେତେ ଟଙ୍କା ଏଇଟା? ସେଇଟା ଗୋଟେ ଭୋଗ ତ ନେବାର ପଡ଼ବା ଏକା ନା ମୋର ଜାନ୍। ପୁଅ। ବିହା ହେଲେ ମୋର୍ ମାଇଝିକେ ନି ଦିଏ କେଁ? ତ ମଙ୍ଗଳସୂତ୍ର। ଏ କଣ କହିଲ, ମଙ୍ଗଳସୂତ୍ର କି? ମାଲି ହେ। ମାଲି? ନା, ନା, ମଙ୍ଗଳସୂତ୍ର ନା। माली चाहिए कि क्या? ନା, ନା। माली चाहिए कि क्या? ବିହା ହେଲେ ତମର ମାଇଝି ନାଇଁ ଦବ ଏଇଟା। ଏନ୍ତା ଦରକାର ପଡ଼ୁଛି। ଏନ୍ତା ଦରକାର ପଡ଼ୁଛି ଏଇଟା। ରିକ୍ସା ମାନେ ଝାକେ ଯେତେ ଲାଗିଛେ ଏଇଟା। ଯାହାକେ ଯାହିଁ ଯିବାର ଅଛେ, ଦେଖୁଛ ନି କେତେ ରିକ୍ସା। ହଁ। କେଜି ହିସାବେ ଦିଆହେଇଛି। ଭଗବାନଙ୍କର ନାଁ ବି ଲେଖା ହେଇଛି, ଶ୍ରୀ ଚକାୟ ନୟନ। ନେମି ଆଉ ବୁଝେ। ତୁଇ ଫେର୍ କେ। ଏ ମା, ବଟ ପଇସା ଦେଇଛ? ଏ ମା। କଣ ଭାଇନା, ଭଲ ଅଛନ୍ତି ତ? ହ୍ୟାଲୋ ଫ୍ରେଣ୍ଡସ୍, ତ ଏଛେନ୍ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁ ପୁରୀ। ବହୁତ ୱେଟ୍ କରିଥିଲି ପୁରୀକେ ଆସବାର୍ ଲାଗି, କାଏଁ ଯେ କି ଖରା ବି ବହୁତ ହଉଥିଲା ବାହାରେ। ତ ଏବେ ବର୍ତ୍ତମାନ ଆସିଯାଇଛେଁ, ପହଲା ଟିକେ ଘୁଡ଼ା ଘୁଡ଼ି ଟିକେ ବସମା କାଁ ବୋଲଛେଁ, ଘୁଡ଼ା ଟିକେ ବସମା। କେତେ ଟଙ୍କା ନଉଛ ଦାଦା ବସଲେ? ମୁଇଁ ସମୁଦ୍ର ଆଡ଼େ ଯିମି ଭାବୁଥିଲି, ଲେକିନ୍ ସମୁଦ୍ର ମୋର୍ ଆଡ଼େ ପଲେଇ ଆଇଲା ନା, ଦୌଡ଼ି ଆଇନି ମୁଇଁ। ସେତେବେଲୁ ଗରମ ଲାଗୁଥିଲା, ଲେକିନ୍ ଏଛେନ୍ ଟିକେ ଦିଲ୍କେ ଟିକେ ସୁକୁନ ମିଲଲା ଏଇ ବିଚ୍ ପାଖକେ ଆସିକରି। ବହୁତ ଲୋକ୍। ବିଚ୍ ପାଖେ ଭୁଜା ଓ ବହୁତ ବଢ଼ିଆ। ଏଟା ଭୁଜା ବନାବାର ଚାଲିଛି। ଆରେ ଆରେ, ସବୁ ଟିକେ ଟିକେ ଦେଇ ଦଉଛନ୍ ଭାଇନା, ପୁରା ତାର ସାନି ଘାଣ୍ଟି ଦଉଛନ୍ ପୁରା। ଓହୋ, ବାସ୍, ତାର ଘାଣ୍ଟି ଦିଅ ନ। ଓକେ, ଓକେ, ରେଡ଼ି ହେଇଗଲା ଭୁଜା ବି ଆମର। ବହୁତ ସ୍ପିଡ୍ କାମ କଲ ଆଜ୍ଞା, ବହୁତ ବଢ଼ିଆ ଲାଗଲା। ଓକେ। ଭୁଜା 30 ଟଙ୍କା ବଏଲା ଯେ ଆର୍ ଭୋକ୍ ସୋସ୍ ମୋର୍ ଉଡ଼ିଗଲା। ଭୁଜା ଏଟା ବଲାଙ୍ଗୀରକେ ନେଇକରି ଯିମି, 30 ଟଙ୍କା ଭୁଜା ପରେ। ବିଚ୍ରେ ବି ସବୁ ଟାଇମ୍ରେ ଭିଡ଼, ସକାଲୁ ବି, ସନ୍ଧ୍ୟାକେ ବି, ନାଇଟ୍ରେ ବି ବସିଥିସନ୍ କେତେ। କାଏଁଯେ କି ନାଇଟ୍ରେ ଗୁଟେ ଅଲଗା ପବନ ମାରୁଥିସି ଇନ ପୁରା। ଇ ସିଲି ସିଲି ପବନ, ସମୁଦ୍ରର ପାନି ବାଲା ପୁରା। ବହୁତ ବଢ଼ିଆ, ପୁରା ଫିକି ହେଇ ହେଇ ଗାଧୁଛନ୍ ଦେଖ। ହେଁ, ପୁରା ଚାର୍ ଲୋକ୍ ଶୁଇଛନ୍ ରେ ବୁଆ। ଏଟା କାଁ କରୁଛନ୍ ବୋଲଛେ? ଇ ଫଟୋ ହଉଛନ୍ କାଁ ମୋର୍? ବାଲିରେ ଫେର୍ ଏତ୍କି ଫିନିସିଂରେ ବନାବାରଟା ବହୁତ ବଢ଼ିଆ, ବହୁତ ସୁନ୍ଦର ଦିଶୁଛନ୍ ବାକି। ବହୁତ ଖୁସ୍ ଲାଗଲା, ହେଥିର୍ ଲାଗି ମୁଇଁ ପାଖ୍କେ ଗଲି ଆର୍ ହ୍ୟାଣ୍ଡସେକ୍ ଟେ କଲି। ଏନ୍ତା ଆର୍ଟିଷ୍ଟ ମାନଙ୍କୁ ମାନବାର୍ ପଡ଼ବା। ନିନି ଡେଗୁଛୁ ନ। ଏଟା ବି ମା'ଙ୍କଟା ଗୁଟେ ବନେଇଛନ୍, ବହୁତ ସୁନ୍ଦର ବନେଇଛନ୍। ଟେମ୍ପୁରେ ବୁଲବାର ଗୁଟେ ଅଲଗା ମଜା ପୁରା। ଟେମ୍ପୁ ମୋର୍ ଜାନ୍। ଅଧା ଟିକେ ହସି ଟିକେ ନାଇଁ, ଦେଇଦିଅ। ହଁ। ଟେମ୍ପୁ ବି ଖାଲି ନି ରହେ, ରିକ୍ସାରେ ଯିବାର ପଡୁଛେ, କାଁ କରମା? ଚଲବା ଲେକିନ୍ ଭଲ୍ ଲାଗୁଛେ। 8 ପୁରୀ ହାୱଡ଼ା ସୁପରଫାଷ୍ଟ ଏକ୍ସପ୍ରେସ ଆଜି ପାଇଁ ବାତିଲ କରାଯାଇଛି। ଯାତ୍ରୀମାନଙ୍କ ଅସୁବିଧା ପାଇଁ ଆମେ ଦୁଃଖିତ। यात्रीगण कृपया ध्यान दें, गाड़ी संख्या ଆସୁଛୁଁ ଦୋସ୍ତ। 1038। Bye bye. Howrah superfast express आज रद्द की गई है। यात्रियों को